ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଯେତେ ବି ମୋର୍ ଭିଡ଼ିଓକେ ଦେଖୁଛ, ସବକୁ ନମସ୍କାର। ଆଉ ଆମର୍ ସମ୍ବଲପୁରୀ ଧମାକା ଚ୍ୟାନେଲର ଯେତେ ବି ସବସ୍କ୍ରାଇବର ଅଛନ୍, ସବକୁ ବହୁତ ବହୁତ ଧନ୍ୟବାଦ। ଆଜି ଆପଣମାନଙ୍କର ସପୋର୍ଟର ଲାଗି 12,500 ପ୍ଲସ୍ ସବସ୍କ୍ରାଇବର ମୁଇଁ ପାଇ ସାରିଲିନ। ତ ଏନ୍ତା ସପୋର୍ଟ କରୁଥାଉନ୍, ଏନ୍ତା ଆଗକେ ବି ସପୋର୍ଟ କରି ଚାଲୁଥାଉନ୍। ତ ଆପଣମାନଙ୍କୁ ଏଣ୍ଟରଟେନ୍ କରବାର୍ ଲାଗି, ଆଉ କିଛି ନୂଆ ନୂଆ ଜିନିଷ୍ ଦେଖାବାର୍ ଲାଗି, ସମ୍ବଲପୁର ଇଣ୍ଡଷ୍ଟ୍ରିର ଆଉ କିଛି ନୂଆ ନୂଆ ଖବର ଶୁଣାବାର୍ ଲାଗି ଆମେ ଗୁଟେ ନୂଆ ଚ୍ୟାନେଲଟେ ଖୋଲିଛୁଁ, ଯେନ୍ଟାକି ହେଲା AS media. ସେଥିରେ ଆମେ ନୂଆ ନୂଆ ପ୍ରକାର ଜିନିଷ୍ ଛାଡ଼ମୁ, ଯେନ୍ ପ୍ରକାର ଜିନିଷ୍ କି ଅନ୍ୟ କେହି ନାଇଁ ଛାଡ଼ନ୍, ଅନ୍ୟ କେହି ଚ୍ୟାନେଲ୍ ଆପଣଙ୍କୁ ଦେଖବାର୍ କେ ନାଇଁ ମିଲେ, ସେ ପ୍ରକାର କିଛି ନୂଆ ନୂଆ ଜିନିଷ୍ ଆମେ ଛାଡ଼ମୁ, ନୂଆ ନୂଆ କଥା କହେମୁ। ତ ସେ ଚ୍ୟାନେଲର ଲିଙ୍କ୍ ଆପଣମାନଙ୍କୁ ଡେସ୍କ୍ରିପସନ୍ରେ ମିଲିଯିବା। ତ ଡେସ୍କ୍ରିପସନ୍ରେ ଯାଇକରି ଆପଣମାନେ ସେ ଲିଙ୍କ୍କେ କ୍ଲିକ୍ କରି କରି ମୋର୍ ନୂଆ ଚ୍ୟାନେଲ୍କେ ଯାଇକରି ସେନ ସବସ୍କ୍ରାଇବ୍ କରିପାରବେ। ନାଇଁ ହେଲେ ଉପରେ I button ଅଛେ, I ବଟନ୍କେ ଆପଣମାନେ କ୍ଲିକ୍ କଲେ ମୋର୍ ସେ ନୂଆ ଚ୍ୟାନେଲ୍ ଆଇଯିବା। ତ ସେ I ବଟନ୍ରୁ ବି ଆପଣମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିପାରବେ। ତ ଚ୍ୟାନେଲ୍କେ ଯାଉନ୍, ସବସ୍କ୍ରାଇବ୍ କରୁନ୍ AS ମିଡ଼ିଆକେ। ତ ଯେନ୍ତା ସମ୍ବଲପୁର ଧମାକାକେ ଆପଣମାନେ ଏତେ ବହୁତ ଭାବେ ପ୍ୟାର ଦେଇଛନ୍, ବହୁତ ସପୋର୍ଟ କରି କରି ଆଜ୍ ଏତେ ସବସ୍କ୍ରାଇବର କରିଛନ୍, ତ ସେନ୍ତା AS ମିଡ଼ିଆକେ ବି ସପୋର୍ଟ କରୁନ୍, ଯାହାର ଦ୍ୱାରା କି ଆମେ ଯେନ୍ତା ସମ୍ବଲପୁର ଧମାକା ଦ୍ୱାରା କିଛି ନୂଆ ନୂଆ ଜିନିଷ୍ ଦେଖେଇ ପାରୁଛୁଁ, ଆପଣମାନଙ୍କୁ ବହୁତ ଏଣ୍ଟରଟେନ୍ କରିପାରୁଛୁଁ, ସେନ୍ତା AS ମିଡ଼ିଆରେ ବି ଆମେ ଆପଣମାନଙ୍କୁ ବହୁତ ଏଣ୍ଟରଟେନ୍ କରମୁ। ତ ଏତେ ରିକ୍ୱେଷ୍ଟ ଯେ ଡେସ୍କ୍ରିପସନ୍କେ ଯାଉନ୍, ଲିଙ୍କ୍କେ କ୍ଲିକ୍ କରୁନ୍ ଆଉ ନୂଆ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ।